ହ୍ୟାଲୋ, ସବକେ ମୋର୍ ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆସୁନ୍ ଆମେ ଜଗନ୍ନାଥ ମହାପ୍ରଭୁ ରଥଯାତ୍ରା ଲାଗି ବନାମା ଖଜା, ଏଟାକେ ଫେନି ବି କହେସନ୍। ଇଟା ଘରେ ଥିଲା ଜିନିଷ୍ରେ ଆମେ ବନେଇ ପାର୍ମା, ଅଟା ଥି କି ମଇଦାରେ ଆରୁ ଚିନିରେ। ବେଶୀ ବେଲ୍ ବି ନାଇଁ ଲାଗେ ଆରୁ କମ୍ ଜିନିଷ୍ରେ ହେଇପାରବା। ଆମେ ଏନ୍ତାରେ ବନାମା, ମହାପ୍ରଭୁକେ ଭୋଗ ଲଗାମା। ଏଟା ମୁଇଁ ଇ ଗିନାରେ ନେଇଛେଁ ଅଟା, ଏଟା 2 ଗିନା ବାଗି ହେବା। ଏଟା ଥାଳିରେ ରୁକିଦେଲି। ତାପରେ ଟିକେ ବାଗି ମୁଇଁ ରଖିଦଉଛେଁ, ଏଟା ପଛେ ଲଗାମି। ତାପରେ ଏଟା ମୁଇଁ ଘି ଏଥି ଦେଇଦେମି, 2-3 ଚାମଚ ବାଗି ହେବା। ଟିକେ କମ୍ ଘି ଦେଇକରି ଚଟକିଲେ ବି ହେବା। ଆମେ ଯେନ୍ତା ସବୁଆଡ଼େ ମିଶିଯିବା ଘି, ଆମେ ହେନ୍ତା ସବୁଆଡ଼େ ଟିକେ ମିଶେଇଦେମା ଅଟା ଥି। ଆଉ ଏଟା ବନାବାର୍ ଲାଗି ବେଶୀ ବେଲ୍ ବି ନି ଲାଗେ। ଆରୁ ଆମେ ରୁଟି ଯେନ୍ତା ବନାସୁଁ, ହେନ୍ତା ବନେଇକରି ବନାମା। ତାପରେ ଏଟା ମୁଇଁ ସବୁ ଘି ଦେଇକରି ଚଟକି ସାରିଲା ପରେ ଏଟା ପାଏନ୍ ଦେଇକରି, ଟିକେ ଟିକେ କରି ପାଏନ୍ ଦେଇକରି ଚଟକିମି। ଆମେ ଘାଏକେ ବି ପାଏନ୍ ନି ଦେଇଦେମା, ନହେଲେ ପୁରା ପତଲା ବି ହେଇଯିବା। ଦେଖିକରି ଆମେ ପାଏନ୍ ଦେଇକରି ଚଟକିମା। ଆମେ ମହାପ୍ରଭୁକେ ତ ସବୁ ପ୍ରକାରର ଭୋଗ ଲଗେଇ ନି ପାରୁଁ, 56 ପ୍ରକାରର। ଆମେ ଏନ୍ତା କରି ଗୁଟେ ଗୁଟେ କରି ବନେଇ କରି ଲଗେଇ ପାର୍ମା, ଯେନ୍ଟା ପସନ୍ଦ ହିସାବେ ଆମେ ମହାପ୍ରଭୁକେ ଦେଇ ପାର୍ମା। ଆରୁ ଘରେ ଥିଲା ଜିନିଷ୍ରେ ଆମେ ବନେଇ କରି ଭୋଗ ଲଗେଇ ପାର୍ମା। ତାପରେ ଏଟା ଆମେ ଯେନ୍ ଅଟା ଚଟକିସୁଁ, ହେନୁ ଟିକେ କର ରୁଟି ବନାସୁଁ, ହେନୁ ଟିକେ କର ଟାଇଟ୍ କରି ମୁଇଁ ଏଟା ଚଟକିଛେଁ। ତାପରେ ଏଟା ମୁଇଁ ଫେର୍ କରେଇ ଗୁଟେ ମଡ଼ାଲି, ଆର୍ ଗିନାରେ ଏଟା 1.5 ଗିନା ବାଗି ହେବା ଚିନି ଟିକେ ଦେଇଛେଁ। ତାପରେ ଗିନାରେ ଫେର୍ ଯେତେ ଚିନି ନେଇଛେଁ, ହେତ୍କି ପାଏନ୍ ଦେଇ ଦଉଛେଁ। ଚିନି ଟିକେ ଆମେ ଅଧିକା ଦେଇଥିମା, ଯେନ୍ତା ପୁରା ରସ୍ରେ ବୁଡ଼ି ଯିବା। ତାପରେ ଆମେ ଚିନି ଶିରା ହେବା ଲାଗି ଦେମା, ଫୁଟବା ଲାଗି ଦେମା ଚିନିକେ ଆମେ। ତାପରେ ଚିନି ଶିରା ବି ହଉଥିବା, ତାପରେ ଆମେ ଏଇ ପାଖେ ଆମେ ଏଇଟା ଅଟାକେ ବନାମା। ତାପରେ ମୁଇଁ ଏଇଟା ଗୁଟେ ଭାଗ ଟିକେ ଛିଡ଼ାଲି, ଆଉ ଏଇଟାକେ ଆମେ ଯେନ୍ ରୁଟି ବନାସୁଁ ଯେ ଗୋଲ କରି ଗୁଟି ମୁଇଁ ବନାନି। ଯାର ପସନ୍ଦ ହିସାବେ ଘାଏକେ ବଡ଼ ବଡ଼ କରି କରି ବି ବନେଇ ପାରବେ। ବଡ଼ ଜାଗାରେ ଯଦି କରବେ ବୋଲେ ବଡ଼ କରି ଗୁଟି ବନେଇ କରି ବି ଘାଏକେ ବେଲଲେ ବି ହେବା। ତାପରେ ଏଟାକେ ଆମେ ବେଲମା। ଟିକେ ଲଟକି ଦଉଛେ ଆମର ଏଥି, ଟିକେ ଘି ଟିକେ କମ୍ ପଡ଼ିଛେ ଯେ, ମୁଇଁ ତାପରେ ଗୁଣ୍ଡ ଟିକେ ବାଇ ଦେଇଦେନି, ଆରୁ ଫେର୍ ପାରେ ବେଲମି। ଆମେ ଗୁଣ୍ଡ ଦେଲେ ବି କିଛି ନି ହୁଏ, ଏଇଟା ତ ଭିତରେ ରହିଯିବା ଅଟା ମାନେ ସବୁ। ଆମେ ଏନ୍ତା ଗୁଣ୍ଡ ଟିକେ ଟିକେ ଦେଇକରି ବେଲଲେ ଟିକେ ଜଲ୍ଦି ହେଇପାରବା। ଆମେ ଯେନ୍ ରୁଟି ବନାସୁଁ, ଯେନୁ ଟିକେ କର ଆମେ ପତଲା ରଖମା। ଯଦି ଚାହିଁବେ ବେଲେ ମଇଦାରେ ବି ବନେଇ ପାରବେ, ମଇଦାରେ ଆର୍ ଟିକେ ଭଲ୍ ହେବା। ତାପରେ ଏଇଟା ଗୁଟେ ଗୁଟେ କରି ଆମେ ବନାମା, ଆରୁ ଥାଲି ଗୁଟେରେ ମୁଇଁ ଏଇଟା ରଖିତେ ଯାଉଛେଁ। ଆର୍ ଏନ୍ତା କରି ଗୁଟେ ଗୁଟେ କରି ବେଲିତେ ଯାଉଛେଁ। ଆମେ ଏନ୍ତା କରି ବନେଇକରି ଆମେ 15 ଦିନ କି 20 ଦିନ ବି ରଖିକରି ବି ଘରେ ବନେଇକରି ଖାଇ ପାରମା। ତାପରେ ଏଥି ମୁଇଁ ଏଇଟା ଘି ଚାମଚେ ପାଖାପାଖି ହେବା ଟିକେ ଟିକେ ଦେଇକରି ସବୁଆଡ଼େ ଟିକେ ଯେନ୍ତା ସବୁଆଡ଼େ ଲାଗିଯିବା ହେନ୍ତା ସୁଆରି ଦେଲି। ଯେନ୍ ଯଦି ଚାହିଁବେ ବେଲେ ଘିରେ ଅଟା ଗୁଣ୍ଡ ଟିକେ କି ମଇଦା ଗୁଣ୍ଡ କି ସୁଜି ଗୁଣ୍ଡ ଟିକେ ଦେଇକରି ବି ଘାଏକେ ସିରପ୍ ବାଇ କରି କରି ରୁଟିରେ ଦେଲେ ବି ହେବା। ତାପରେ ଏଇଟା ମୁଇଁ ଅଟା ଗୁଣ୍ଡ ଟିକେ ଭୁରେଇ ଦେଲି, ସବୁଆଡ଼େ ଏଟାକେ ବି ସୁଆରି ଦେଲି। ତାପରେ ଫେର୍ ପାରେ ଆର୍ ଗୁଟେ ରୁଟି ଦେଇକରି, ଫେର୍ ପାରେ ଘି ଦେଇକରି, ଫେର୍ ଅଟା ଦେଇକରି, ଫେର୍ ହେନ୍ତା ହେନ୍ତା କରି ପାଞ୍ଚଟା ରୁଟି ମୁଇଁ ଦେଲି। ଯେତେ ଆମେ ଅଧିକା ଦେମା, ହେତ୍କି ଆମର୍ ବଡ଼ ହେବା ଖଜା। ତାପରେ ପାଞ୍ଚ ପଟ ରୁଟିକେ ଦେଇ ସାରିଲା ପରେ ଆମେ ଏଟାକେ ଫେର୍ ପାରେ ଗୋଲ କରି ମୁଡ଼ମା। ଆମେ ଆସ୍ତେ ଆସ୍ତେ କରି ପୁରା ଗୋଲ କରି ଆମେ ମୁଡ଼ମା। ଯାହାର ପସନ୍ଦ ହିସାବେ ଚାରଟା ଦେଇପାରବେ, ପାଞ୍ଚଟା ଦେଇପାରବେ, ଛଅଟା ବି ଦେଇପାରବେ। ଯେତେ ଦେବେ ହେତ୍କି ଭଲ୍ ହେବା, ଲେୟର୍ ହେବା ଆରୁ ଆର୍ ଟିକେ ବଡ଼ ବଡ଼ ବି ହେବା। ତାପରେ ଇଟା ପାଏନ୍ ଟିକେ ଟିକେ ତରା ତରା ଥି ଦେଇଦେମା, ଯେନ୍ତା ସବୁଆଡ଼େ ଟିକେ ଚିପକି ଯିବା। ଯେନ୍ ଯଦି ମଇଦା ଆର୍ ପାଏନ୍ ଟିକେ ମିଶେଇକରି ବି ଦେଇକରି କରିବେ ବେଲେ ପୁରା ଅଠା ହୋଇ ବି ଲଟକି ଯିବା। ତାପରେ ଏଇଟା ମୁଇଁ ପାଏନ୍ ଟିକେ ଦେଇକରି ସବୁଆଡ଼େ ଟିକେ ଦେଇଦେନି, ଆରୁ ତାପରେ ଫେର୍ ଗୋଲ୍ କରିଦେନି। ଆଉ ଏଇଟା ଗୁଟେ ଚଖୁ ଗୁଟେ ନେଇଛେଁ, ସଫା ଚଖୁ ଗୁଟେ, ଆରୁ ରେଡ଼ି ସାଇଜ୍ କରି ମୁଇଁ କାଟୁଛେଁ। ଯାହାର ପସନ୍ଦ ହିସାବେ ଛୋଟ୍ ବଡ଼ ସାଇଜ୍ କରି କାଟି ପାରବେ। ଯେତେ ପଟ୍ ଆମେ ରୁଟି ଦେଇ ପାରମା ବେଲେ ହେତ୍କି ଆମର୍ ବଡ଼ ବଡ଼ ବି ହେବା, ଆରୁ ଟିକେ ବେଶୀ ଭିତରେ ଲେୟର୍ ମାନେ ବେଶୀ ହେବା। ତାପରେ ଏଟାକେ ଟିକେ ମୁଇଁ ମଝିନ ଟିକେ ପ୍ରେସ୍ କରିଦେନି, ଆରୁ ଫେର୍ ହଲକା ହଲକାରେ ଆମେ ତାପରେ ବେଲମା। ମଝିରେ ଆମେ ପୁରା ନି ଚେପାମା, ଦୁଇ ତରା ତରା ଖାଲି ଟିକେ ଆମେ ବେଲା ବାଡ଼ିରେ ଚେପାମା। ଆମେ ପୁରା ଯଦି ଘାଏକେ ପୁରା ବେଲି ଦେମା ବେଲେ ସବୁଆଡ଼େ ପୁରା ଚେପ୍ଟା ହେଲା ବାଗି ହେଇଯିବା, ଆର୍ ମଝିନ ନାଇଁ ଫୁଲେନ। ଧୀରେ ଧୀରେ ହାଲକାରେ ଆମେ ଖାଲି ଟିକେ ଟିକେ ଆମେ ବେଲମା। ତରାରେ ଟିକେ ଲଟକିଲା ବାଗି ଆମେ ଟିକେ ବେଲମା, ଆରୁ ମଝିରେ ପୁରା ହାଲକାରେ ବେଲମା। ତାପରେ ଏଟାକେ ବେଲି ଦେଇ ସାରିଲା ପରେ ପ୍ଲେଟ୍ ଗୁଟେ ରଖିଦେନି। ତାପରେ ଏଟା ଆମର ଚିନି ଶିରା ବି ହେଇଯାଇଛେନ। ଆମେ ଏଟାକେ ବି ପୁରା ବହଲିଆ ନି କର୍ମା, ଗୁଟେ ତାର ହେବାର୍ ବାଗି ନାଇଁ କର୍ମା। ତାପରେ ମୁଇଁ ଏଟା ତେଲ୍ ଟିକେ ଗରମ କରିଦେଇଥିଲିନ। ଯାହାର ପସନ୍ଦ ହିସାବେ ଘିରେ ବି ବନେଇ ପାରବେ। ଯଦି ଯେନ୍ମାନେ ମହାପ୍ରଭୁ ଲାଗି ଭୋଗ ଲଗାବେ ବେଲେ ଘିରେ ବନେଇ କରି ଭୋଗ ଲଗେଇ ପାରବେ। ଆମେ ବେଶୀ ଗରମ ତେଲ୍ରେ ବି ନି ପକାମା, ଟିକେ ଟିକେ ଉଷୁମ ଥିବାରୁ ପକାମା। ଯଦି ଗରମ ତେଲେ ପକେଇଦେମା ବେଲେ ଭିତରେ କଞ୍ଚା ରହିଯିବା, ଉପରେ ଲାଲ୍ ଲାଲ୍ ହେଇଯିବା, ଆରୁ ଭିତରେ ପୁରା ରୁଟି ପୁରା କଞ୍ଚା ଥିବା ଭିତରେ। ଆମେ ଗ୍ୟାସ୍କେ ସ୍ଲୋ କରିଦେଇଥିମା। ଯଦି ବେଶୀ ଯଦି ଗରମ ହେଇଛେ ବେଲେ 3-4 ମିନିଟ୍ ତକ୍ ଟିକେ ବନ୍ଦ କରିଦେବେ, ଆର୍ ତାପରେ ଟିକେ ହେବା ଲାଗି ଦେବେ। ତାପରେ ଟିକେ ଲାଲ୍ ହେଲା ପରେ ଆମେ ପଲଟେ ପୁଲଟେ ଦେମା। ତାପରେ ଫେର୍ ଇଟା ଆମର ଏତ୍କି ଲାଲ୍ ହେଇଗଲାନ। ଅଟା ଗୁଣ୍ଡରେ ଆମେ କରିଛୁଁ, ହେଥିଲାଗି ଟିକେ ଲାଲ୍ ଦିସ୍ବା। ଯଦି ମଇଦାରେ କଲେ ଟିକେ ଧୂପ୍ ଦିସ୍ସି। ଆମର ଇ ଖଜାକେ ଟିକେ ସିଝବାର୍ ଲାଗି ଭିତରେ ଦେମା, ଯେତ୍କି ଆମର ସିଝବା ହେତ୍କି ତେଲ୍ ଥି, ହେତ୍କି ପୁରା କୁରୁମ୍ କୁରୁମ୍ କରବା ଆରୁ ଖଜା ବାଗି ହେବା। ନେଲେ ଭିତରେ ଲେସ୍ କରବା ଆରୁ ଭଲ୍ ନି ଲାଗେନ। ତାପରେ ଏଇଟା ମୁଇଁ ଗୁଟେ ଗୁଟେ କରି ଛାନିଦେନି, ପହିଲା ପ୍ଲେଟ୍ ଗୁଟେ ରଖିଦେନି, ଆର୍ ତାପରେ ଫେର୍ ବାକିଟା ଯେନ୍ଟା ଅଛେ ଯେ ଲଗେଇଦେଲି। ବାକିଟାକେ ବି ମୁଇଁ ଏନ୍ତା ବେଲି ଦେଇଥିଲି ନ, ଇଆଡ଼େ ଲଗାଲା ବେଲକେ। ତାପରେ ଏଟା ଚିନି ରସ୍ ଯଦି ଥଣ୍ଡା ହେଇଥିବା ବେଲେ ଟିକେ ଉଷୁମ କରିଦେମା ଆର୍ ପକାମା। ସାଙ୍ଗେ ସାଙ୍ଗେ ଯଦି ପକେଇଦେମା ବେଲେ ଚିନି ରସ୍ ଥି ପୁରା ଚକବା, ଆର୍ ଥଣ୍ଡା ହେଲେ ବେଶୀ ନି ଚକେନ। ଟିକେ ସବୁଆଡ଼େ ଘାଟି ଘୁଟା ଦେମା, ଯେନ୍ତା ଚିନି ରସ୍ ଟିକେ ସବୁଆଡ଼େ ଲାଗ୍ବା। ତାପରେ ଏଟାକେ ବି ଗ୍ୟାସ୍କେ ଆମେ ପୁରା ସ୍ଲୋ ରଖିଦେଇଥିମା, ଆର୍ ଏନ୍ତା କରି ଲଗେଇତେ ଯିମା। ମୁଇଁ ଏଟା ଚାରିଟା ରୁଟିକେ ଏଟା କରିଛେଁ ବାକିଟା। ତାପରେ ଏଟା ଫେର୍କେ ମୁଇଁ ଛାନିଦେନି ଆର୍ ଗୁଟେ ପ୍ଲେଟ୍ରେ ରଖିଦେନି, ଆର୍ ବାକି ଅଛି ଯେ ଫେର୍ ଆମେ ଏନ୍ତା ପକେଇତେ ଯିମା ଚିନି ରସ୍ ଥି। ଯେନ୍ ଯଦି ଚାହିଁବେ ବୋଲେ ଘିଆକେ ବି ପକେଇ କରି ଘାଣ୍ଟି କରି ଦଉଥିବେ। ତାପରେ ଏଟା ବି ଲାଲ୍ ହେଇ ସାରିଲା ପରେ ମୁଇଁ ଗୁଟେ ଗୁଟେ କରି ଏନ୍ତା ଛାନି କରି ଚିନି ରସ୍ରେ ପକେଇଦେନି। ଆର୍ ଟିକେ ଆମେ ଏଟାକେ ବି ଓଲଟେଇ ପଲଟେଇ ଦେମା, ଚିନି ରସ୍ ଯେନ୍ତା ସବୁଆଡ଼େ ମିଶିଯିବା ଟିକେ। ଦେଖୁନ୍, ଆମର ଖଜା କେନ୍ତା ପୁରା ବଢ଼ିଆ ହେଇଛେ। ଅଟାରେ ଆମେ ବନେଇଛୁଁ, ଟିକେ କର ଲାଲ୍ ଦିଶୁଛେ, ହେଲେ ଭିତରେ ପୁରା ବଢ଼ିଆ ଲାଗ୍ବା। ରସ୍ ବି ପୁରା ଭେଦି ଯାଇଛେ। ଦେଖୁନ୍, କେନ୍ତା ପୁରା ଭିତରେ ଭେଦିଛେ ଯେ ରସ୍ ଥିପି ଯାଉଛେ, ଚିନି ରସ୍। ପୁରୀ ଜଗନ୍ନାଥ ମହାପ୍ରଭୁ ତ ଖାଲି ଗୁର୍‌ରେ ବନସି, ହେଲେ ଆମେ ଘରେ ଏନ୍ତା କରି ଚିନିରେ ବି ବନେଇ ପାରମା, ଆରୁ ଘରେ ମହାପ୍ରଭୁରେ ଭୋଗ ଲଗେଇ ପାରମା। ଯାହାର ପସନ୍ଦ ହିସାବେ ଲଗାବେ, ହେଲେ ଗୁର୍‌ରେ ବି ବନେଇ ପାରବେ। ଏନ୍ତା କରି ବନାବେ ପ୍ଲିଜ୍। ଭଲ୍ ଲାଗଲେ ଲାଇକ୍, ସେୟାର ଆରୁ କମେଣ୍ଟ କରବେ।